ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, welcome back my new vlogs. ଆଉ କହନ୍, ଆପଣମାନଙ୍କର ଷ୍ଟ୍ରଗଲ୍ ଲାଇଫ୍ କେନ୍ତା ଚାଲିଛେ? ଷ୍ଟ୍ରଗଲ୍ ଲାଇଫ୍ କହିକରି କିଛି ଭୁଲ୍ କହିଲି କି? ଷ୍ଟ୍ରଗଲ୍ ଲାଇଫ୍ ତ ଆମର୍ ସମସ୍ତଙ୍କର ଏ। ସେଟା ୱାର୍କିଂ ଓମେନ୍ ହଉ କି ହାଉସ୍ ୱାଇଫ୍ ହଉ, ସମସ୍ତଙ୍କର ଲାଇଫ୍ରେ ଷ୍ଟ୍ରଗଲ୍ ଚାଲିଛେ। ବିନା ଷ୍ଟ୍ରଗଲ୍ରେ ଦୁନିଆର ମଜା ଏକା ନେଇନା। ଷ୍ଟ୍ରଗଲ୍ ଯଦି ନେଇ କରବ, ତାହେଲେ ଜୀବନରେ କରବ କାଣା? ଯଦି କାମ୍ ନେଇ କର୍ମା, ଘରର୍ ଭଲ୍ ମନ୍ଦ ନେଇ ବୁଝ୍ମା, ତାହେଲେ ଜୀବନରେ ଆଉ କାଣା କର୍ମା? ସବୁବେଲେ କାମ୍ କରି ଚାଲ ଆଉ ପରିବାରକେ ଖୁସି ଦେଇ ଚାଲ, ଇଟା ହଉଛେ ଜିନ୍ଦଗି। ଆଉ ଦେଖନ୍, ସକାଳୁ ମୁଇଁ ଉଠିକିନା ଆଜି ମୋର୍ କେତେ କାମ୍ ସରିଗଲା ନା। ତ ସକାଳୁ ଉଠିକିନା ଯାହା ନିତ୍ୟକର୍ମ କରବାଟା ସେଟା ସରିଗଲା, ତାପରେ ବ୍ରେକଫାଷ୍ଟ ସରିଗଲା। ଏଇଟା ନିକେ ମୁଇଁ ଲଞ୍ଚର ପ୍ରିପାରେସନ୍ ଆରମ୍ଭ କରିଦେଲି ନା। ତାପରେ ଲଞ୍ଚର କାମ୍ ସରିବା, ତାପରେ ଘରର୍ ଆଉ ଟିକେ କାମ୍ ହେବା, ତାପରେ ଦୁକାନ ଯିବି, ଦୁକାନରୁ ଆସ୍ବି, ଫେର୍ ଖାନା ପିନା, ଫେର୍ ଘର୍ ସଫା ସୁତର୍, ଫେର୍ ସନ୍ଧ୍ୟା ଟାଇମ୍ରେ ଫେର୍ ରନ୍ଧା ବଢ଼ା, ଫେର୍ ଦୁକାନ। ଇଟା ହଉଛେ ଆମର୍ ଲାଇଫ୍। 1 ମିନିଟ୍ ଫୁରସତ୍ ନେଇ ଥାଇକିନା ଦିନ୍ ଯାକ କାମ୍ କରବାଟା, ଇଟା କାଣା କହେସନ୍? ଇଟା କାଣା ଷ୍ଟ୍ରଗଲ୍ ନି ସେ କେଁ? ଇଟା ହଉଛେ ଆମର୍ ଫୁଲ୍ ଷ୍ଟ୍ରଗଲ୍। ଆଉ ଏତେ ଷ୍ଟ୍ରଗଲ୍ କରିକିନା ପରିବାରକେ ଖୁସି ଦେମା, ଇ ସବୁ ତ ଆମର୍ ଜୀବନ୍ ଏ। ଆଉ ଆମର୍ ଜୀବନରେ ଆମେ କାଣା କର୍ମା? ତ ଦେଖନ୍, ଇଟା ମୋର୍ ଲଞ୍ଚରେ ମୁଇଁ ଆଜି ବନଉଛେ ଭାତ, ଡାଲି ହେଇଗଲା ନା, ସାରୁ ତରକାରୀ ବସେଇଛେଁ। ଆଉ ଇଟା କିନି ଛତି ତାକେ ବାଛିକିନା ରଖିଛେଁ, ସେଟା ଭଜା ହେବା। ଆଉ ହେଆଡ଼େ କିନି ମୁଇଁ ସକାଳେ ମୁଗ୍ ଭଜା ବନେଇଥିଲି, ତ ଆମେ ଖାଇସାରିଥିଲୁ। ଏଇଟା ବାପା ନେଇଥାଇ ମନ୍ଦିର୍ ଯାଇଥିଲେ, ତ ଏବେ ସେ ଆସ୍ଲେ, ଆସ୍ଲା ପରେ ତାଙ୍କର୍ ଲାଗି ଏଇଟା ଗରମ କରିଦଉଛେଁ, ସେମାନକେ ଖାଇବାର୍ ଲାଗି ଦେବି। ତାପରେ ମୁଇଁ ଛତିକେ ଭାଜ୍ବି, ଛତି ଭଜା ସର୍ଲା ପରେ କଡି ଟିକେ ଭାଜ୍ବି। ଏନ୍ତା ଆମର୍ ଲଞ୍ଚରେ ଆଜି ସବୁ ଇ ସବୁ ହେବା। ଆଉ ଅଧା ତ ହେଇ ସାର୍ଲା ନା, ଆଉ ଟିକେ କମ୍ ଅଛେ କର୍ବାର୍ ଲାଗି। ଆଉ ଆଜି କିନି ବହୁତ୍ କାମ୍ ଅଛେ, ବହୁତ୍ କାମ୍ ବେଲେ କାଣା, ବର୍ଷା ବହୁତ୍ ଜୋର୍ରେ ହଉଛେ, ଏତେ ଜୋର୍ରେ ବର୍ଷା ହଉଛେ ଯେ କହନି ନା। ଆଉ ବର୍ଷା ଯଦି ହେଲା ବେଲେ ଆମର୍ ସବୁ କାମ୍ ତାମାନେ ଅଧା ଅଧି ରହିଯାଏସି। ଆଉ ମେନ୍ କାମ୍ ହଉଛେ କାଣା, ବର୍ଷାରେ କପଡ଼ା ନି ଶୁଖେ। ଇ କପଡ଼ା ଲାଗି କିନି ବହୁତ୍ ହଇରାଣ। ତ ଚାଲନ୍, ଫାର୍ଷ୍ଟ ରନ୍ଧା ବଢ଼ା କର୍ମା, ତାପରେ କପଡ଼ାର ଚିନ୍ତା କର୍ମା। ତ ଦେଖ, ଏଇଟା ରନ୍ଧା ଯେତେବେଳେ ଅଧା ଅଧି ସରିଗଲା, ତାପରେ ମୁଇଁ କାଉଣ୍ଟର ଟପ୍କେ ସଫା କରିଦେଲି। ଏଇଟା ସଫା ନେଇ ଥିଲେ ନିକେ ମତେ ରନ୍ଧା ବଢ଼ା କର୍ବାର୍ ଲାଗି ଭଲ୍ ନି ଲାଗେ। ଆଉ ସକାଳୁ ଏତେ ହରବରରେ ନିକେ ଏତେ କାମ୍ କଲା ପରେ ପୁରା ଅବସ୍ଥା ତ ହେଇଯିବା ଏକା। ସବୁ ଜିନିଷ୍ ପତର୍ ଏନେ କାଟି କୁଟା ଦେସି ମୁଇଁ ତାର୍ ଉପରେ। ତ ଦେଖନ୍, ଏଇଟା ମୁଇଁ ଛତିକେ କିନି ବାଛିକିନା ହଲ୍ଦି ପାଣିରେ ତାକେ ବତରେଇକିନା ମୁଇଁ ଅଧା ଘଣ୍ଟା ଆଗରୁ ରଖିଦେଇଥିଲି। କାଏଁଯେ କି ଛତି ବାହାରେ ଫୁଟିଥିସି ତ ତାକେ ଭଲ୍ ନି ଲାଗେ। ଯଦି କାଣା କିରାକୁରି ତା ଉପରେ ରଙ୍ଗିଥିବା କି କାଣା ହେଇଥିବା ବୋଇଲେ ହଲ୍ଦି ପାଣିରେ ଦେଇଦେଲେ ସେଟା ସଫା ହେଇଯିସି। ତ ଦେଖ, ମୁଇଁ ତାକେ ହଲ୍ଦି ପାଣିରେ ଗରମ୍ କରିକିନା ରଖିଦେଇଥିଲି। ତାପରେ ତାକେ ଦୁଇ ତିନି ଥର ଧୁଇଦେଲି ଆଉ ଚିପିଦେଲି। ତାର୍ ଉପରେ ନିକେ ପିଆଜ୍ ଦେଇଦେଲି, ନୁନ୍, ହଲ୍ଦି, ମସଲା ଗୁଣ୍ଡ ଦେଇଦେଲି, ପିଠଉ, ଚୁନା ଗୁଣ୍ଡ ଦେଇଦେଲି। ତାପରେ ଏଇଟା ଲେସୁନ୍କେ ଟିକେ ଚୁପିକିନା ତାର୍ ଉପରେ ପକେଇଦେବି। ବଟା ମସଲା ଯଦି ଥିତା ବୋଇଲେ ଏତ୍କି ଜିନିଷ୍ ଦେବାର୍ ଲାଗି ନି ପଡ଼ିଥିତା। ମୋର୍ ଆଜି ବଟା ମସଲା ନିନା, ମୁଇଁ ଦୁକାନ୍ରୁ ଆସ୍ଲା ବେଳକେ ବହୁତ୍ ଲେଟ୍ ହେଇଯାଇଥିଲା ନା, ତ ମୁଇଁ ଏନ୍ତା ଆଜି କାମ୍ ଚଲେଇ ଦଉଛେଁ, ବାଟି ନି ପାରଲି ମସଲା। ତ ଦେଖ, ଏଇଟା ବି ଚୁନା ଗୁଣ୍ଡ ଦେଇକିନା ତାକେ ସାନିଦେବି। ତାପରେ ନିକେ ଚଟକି ଦେଇକରି ତାକେ ମୁଇଁ ତାୱାରେ ପକେଇଦେବି। ଏଇଟା ଫାର୍ଷ୍ଟ କିନି ତେଲ୍ ଦେଇକିନା ମୁଇଁ ଏଇଟା କରିଛେଁ ଏତ୍କି, ତାପରେ ହଜବେଣ୍ଡ ଲାଗି ବିନା ତେଲ୍ର ଟିକେ କରବି। ତ ଦେଖ, ତାପରେ ଏଇଟା କରଡ଼ିକେ ବି ହେନ୍ତା ଏକା ଚିପିଦେବି। ତାପରେ ସବୁ ଯେଟା ଦେଖ, ବିନା ତେଲ୍ର ଛତି ଟିକେ ବସେଇଛେଁ। ଏଇଟା ହଉ ହଉ ମୁଇଁ କରଡ଼ିକେ ରେଡ଼ି କରବି। ଆଉ ଟିକେ ପିଆଜ୍ ସେଥି ପକେଇଦେଲି। ସେ ଛତି ଯେନ୍ତା ହିସାବରେ ମୁଇଁ କରିଥିଲି, କରଡ଼ିକେ ବି ହେନ୍ତା ହିସାବରେ ଚଟକିବି ସବୁ ଜିନିଷ୍ ଦେଇକରି। ତ ଇଟା ବିନା ତେଲ୍ର ଛତି, ବିନା ତେଲ୍ରେ ଯାହା ବି ହଉ ଭାଜ୍ଲେ ଟିକେ ଲେଟ୍ ଲାଗ୍ସି, ତେଲ୍ ଦେଇଥିଲେ ସେଟା ଜଲ୍ଦି ହେଇଯାଏସି। ତ ଏଇଟା ଦେଖ ହେଲା, ତାପରେ କିନି ମୁଇଁ କରଡ଼ିକେ ବି ସେ ପ୍ରୋସେସ୍ରେ ଏକା ଭାଜ୍ବି। ଫାର୍ଷ୍ଟ ତେଲ୍ ଦେଇକିନା ଭାଜ୍ବି, ତାପରେ ବିନା ତେଲ୍ରେ ଟିକେ ବାଗି ତାଙ୍କର୍ ଲାଗି ଭାଜ୍ବି। ତ ଏନ୍ତା ମୋର୍ ସବୁ ଯାହା ବି କର୍ସି କିନି ଦୁଇ ଦୁଇ ପ୍ରକାର୍ ହେଇଯାଏସି। ତ ମୋର୍ ରନ୍ଧା ନିକେ ବହୁତ୍ ଲେଟ୍ ହେଇଯାଏସି। ଇଆଡ଼େ ଦୁକାନର୍ କାମ୍କେ ଦୁକାନର୍ କାମ୍, ତାପରେ ଇଆଡ଼େ ରନ୍ଧା, ଏନ୍ତା ଦୁଇ ତିନ୍ ପ୍ରକାର୍ ହେଇଯାଏସି। ତ ଦେଖନ୍, ଇଟା ଉପରକେ ପଳେଇ ଆଇଲି, କପଡ଼ା କାଚିକିନା ରଖା ହେଇଥିଲା। ଆମର୍ ଯେନ୍ କାମ୍ କରସନ୍ ସେ କପଡ଼ା କାଚି ଦେଇଥିଲେ, ହେଲେ ଶୁଖେଇ ନାଇଁ ଥାଇ। ମୁଇଁ ଏକା ସେମାନକେ ଶୁଖାବାର୍ ଲାଗି ମନା କରିଥିଲି, କାଏଁଯେ କି ସେ ଏନେ ସେନେ ପକେଇଦେବେ, ଫେର୍ କାଢ଼ିକିନା ମତେ ଆର୍ ଥରେ ଶୁଖାବାର୍ ଲାଗି ବହୁତ୍ ହଇରାଣ ହେବାର୍ ଲାଗି ପଡ଼୍ସି। ତ ମୁଇଁ କହେଲି, ତମେ କପଡ଼ା ନାଇଁ ଶୁଖାବ, ରଖିଦେଇଥିବ ଉପରେ, ମୁଇଁ ଯାଇକିନା ତାକେ ଶୁଖାବି ବୋଇଲି। ଇଟା ଦେଖନ୍, କାଲିର ଯେନ୍ କପଡ଼ାମାନେ ଥିଲା ସେଟା ଅଧା ଶୁଖି ଯାଇଥିଲା ନା, ତ ମୁଇଁ ସେଟାକେ କାଢ଼ିଦେଲି ଆଉ ସେ ଜାଗାରେ ଏବର୍ କାଚଲା କପଡ଼ାମାନେ ସବୁ ଶୁଖାବି। ତ ଦେଖନ୍, ଆଜି ଏତେ କପଡ଼ା ହେଇଯାଇଛେ ଯେ ଆଉ କହନ୍ ନି ନା। ଆଉ ଦିନେ ଦିନେ କିନି ବହୁତ କପଡ଼ା ବାହାରି ଯାଏସି କାଚବାର୍ ଲାଗି। ଏତେ ବର୍ଷାକେ ବର୍ଷା, ଫେର୍ ଇଆଡ଼ୁ ଯେତେ କପଡ଼ା ହେଇଛେ ଯେ ଆଜି କି ନି କହନା। ଫେର୍ 2 ଦିନର୍ କପଡ଼ା ଇଆଡ଼େ ସିଆଡ଼େ ହେଇକିନା ରହିଯାଇଥିଲା। ତ ବହୁତ କପଡ଼ା ହେଇଯାଇଛେ। ଆଉ ଏଇଟା ଦେଖନ୍, ଉପରେ ଯେନ୍ ଆମର୍ ଘର୍ ବନା ହଉଛେ, ସେଥିରେ ଆଗାଡ଼େ ବଡ଼୍ ବାଲକୋନି ଗୁଟେ ଛାଡ଼ି ଦେଇଛୁଁ। ତ ହେନେ କିନି ମୁଇଁ ଏବେ କପଡ଼ା ଲତା ସବୁ ଶୁଖଉଛେଁ। ତ ଏଇ ବାଲକୋନି ଯେନ୍ ଅଛେ, ସେଥିର୍ ଲାଗି ବୋଲି କପଡ଼ା ମୋର୍ ଜଲ୍ଦି ଶୁଖି ଯାଉଛେ, ଏତେ ହଇରାଣ ହେବାର୍ ଲାଗି ମତେ ନାଇଁ ପଡ଼ବାର୍। ଆଉ ଯଦି ଇଟା ନେଇ ଥିତା ବୋଇଲେ ତ ମୁଇଁ ବହୁତ ହଇରାଣ ହେଇଯାଇଥିତି। କେତେ ପବନ ହଉଛେ ଦେଖ, ଏତେ ଜୋରରେ ବର୍ଷା ହଉଛେ ଯେ କହନି ନା। ସବୁ ଇନେ ଯଦି କ୍ଲିପ୍ ମାନେ ନାଇଁ ଲଗେଇଲେ ବି ସେଟା ବି ପଡ଼ି ଯାଉଛେ କପଡ଼ା। ଆଉ ବହୁତ ହଇରାଣ ହେବାର୍ ଲାଗି ପଡୁଛେ ବର୍ଷା ଲାଗି, କହନି ନା। ରାସ୍ତାଘାଟ ପୁରା ଏତେ ଅବସ୍ଥା ହେଇଗଲାନ, କହନି। ଆଉ ଏବେ ତ ଏଇ ଯେତେ ବର୍ଷା ହଉଛେ ଯେ ସବୁଆଡ଼େ ବଢ଼ି ହେଇଯିବା ଏବେ। ଆଉ ସେଥିର୍ ଲାଗି ଫେର୍ ଯିବା ଆସ୍ବା ଲାଗି ବି ଲୋକମାନକେ ବହୁତ ଅସୁବିଧା ହେବା ଏବେ। ତ ଦେଖନ୍, ଇଟା କପଡ଼ା ତ ସବୁ ଶୁଖେଇଦେଲି। ଆଉ ଦେଖନ୍, ମୁଇଁ କେତେ କପଡ଼ା ଶୁଖେଇଛେଁ ଖାଲି ଦେଖନ୍। ସବୁଆଡ଼େ, ଇ ଭିତର୍ ଆଡ଼େ ବି ଏତ୍କି ଶୁଖେଇଛେଁ। ହଲ୍ରେ ବି ବହୁତ ଲମ୍ବା ରସି ଗୁଟେ ଟାଣି ଦେଇକିନା ଶୁଖେଇଛେଁ। ଫେର୍ ବାଲକୋନିରେ ଏତେ କପଡ଼ା। ଦେଖନ୍, ଏତ୍କି କପଡ଼ା ଆଜି ମୁଇଁ ଶୁଖେଇଛେଁ ଯେ କହନି। ଯଦି ଏତ୍କି ଜାଗା ନି ଥିତା, ତାହେଲେ ମୁଇଁ ବହୁତ ହଇରାଣ ହେଇଥିତି। ଆଉ ଏଇଟା ଦେଖ, ଏତେ ଜୋରରେ ବର୍ଷା ଆମର୍ ଚିଚା ପଲେଇ ଆସୁଛେ ଆମର୍ ବାଲକୋନି ଉପରେ କେତେ। ତାପରେ ଦେଖ, ଏଇଟା ଆଘର୍ ଦିନର କପଡ଼ା ମାନେ ଟିକେ ଶୁଖି ଯାଇଥିଲା ନା, ତ ତାକେ ମୁଇଁ ଟିକେ ସାଇଜ୍ କିନା ରଖି ଦଉଛେଁ। ଆଉ ଏଇଟା ଯଦି ଏବେ ସାଇଜ୍ କରି ନି ରଖ୍ବି, ଫେର୍ ଯେତେ କପଡ଼ା କାଚିଛେଁ କିନି, ସେଟା ଆନ୍ଲେ ପୁରା ଘର୍ ଭର୍ତ୍ତି ହେଇଯିବା, ଆରୁ କର୍ବାର୍ ଲାଗି ବହୁତ ଟାଇମ୍ ଲାଗ୍ବା। ସେଥିର୍ଲାଗି ମୁଇଁ ଏଇଟା ଟିକେ ଫାର୍ଷ୍ଟ ସାଇଜ୍ କରିକିନା ରଖିଦେଇଥିବି। ଆଉ ଯେ ରନ୍ଧାବଢ଼ା ସର୍ଲା, ତ ମୋର୍ ତାପରେ କପଡ଼ା ଶୁଖେଇ କରି ଆଇଲି, ତ ପୁରା ଓଦା ହେଇଗଲି। ଓଦା ହେଲା ପରେ ଶାଢ଼ୀ ଚେଞ୍ଜ କଲି, ତାପରେ ସେ କପଡ଼ା ରଖ୍ଲି। ତାପରେ ଖାନା ପିନା ସର୍ଲା ପରେ ମୁଇଁ ଫେର୍ ପଲେଇ ଆଇଲି ଦୁକାନ୍କେ। ଦୁକାନ୍ରେ ଦେଖନ୍, ବହୁତ କାମ୍ ଥିସି ହେନ୍ତା। ଦୁକାନ୍ରେ କେତେବେଲେ କାଣା ହିସାବ୍ କରବାର୍ ଥିସି, କେନ ରେଟ୍ ମାନେ ଦେଖବାର୍ ଥିସି, ହେନ୍ତା ବହୁତ କାମ୍ କରବାର୍ ଲାଗି ଥିସି ଦୁକାନ୍ରେ ବି। ତ ମୁଇଁ ନିକେ ଯେତେବେଲେ ଫ୍ରି ଟାଇମ୍ ମିଲ୍ସି, ମୁଇଁ ଏନ୍ତା। ଏ ଦେଖ, ଦୁଇପହରେ କିନି କଷ୍ଟମର୍ ନାଇଁ ଆସନ୍, ଏବେ 3, 3:30 ନାଇଁ ହେଲେ କଷ୍ଟମର୍ ମାନେ ଆସନ୍ ନି। ତ ସେ ଟାଇମ୍ରେ ମୁଇଁ ଏନ୍ତା କାମ୍ ମାନେ କରିଦେସି। ଇଟା ଖାନା ପିନା ସର୍ଲା ପରେ ମୁଇଁ ରେଷ୍ଟ ନେଇ ନେଇ କରି ମୁଇଁ ଦୁକାନ୍କେ ପଲେଇ ଆଇସେଁ। ଇ ଯେନ୍ ହିସାବ୍ ପତର୍ କାମ୍ ମାନେ ଅଛେ, ଇଟା ସବୁ କରିଦେବି। ତାପରେ ଯେତେବେଲେ ଦୁକାନ୍କେ ଯିବି କିନି, କଷ୍ଟମର୍ ପଲେଇ ଆଇଲେ ଇଟା ମାନେ କରି ନେଇ ହୁଏ। ତ ଇଟା ଏବେ ସବୁ କରିଦେଇଥିବି, ତାପରେ ମୁଇଁ ଟିକେ ରେଷ୍ଟ ନେବି। ରେଷ୍ଟ ବୋଇଲେ କାଣା, ସେ ଟାଇମ୍ରେ ମୁଇଁ ମୋର୍ ଭିଡ଼ିଓ ଏଡ଼ିଟିଂ ଫେଡ଼ିଟିଂ କରସି, କେନ୍ଟା ଅପଲୋଡ଼ କରବାର୍ ଥିଲେ ସେଟା କରସି। ହେନ୍ତା ମୋର୍ ରେଷ୍ଟ ନେସି। ଯଦି ସେ ଭିତରେ ଟିକେ ଆଖି ବନ୍ଦ ହେଇଗଲା, ତ 10-15 ମିନିଟ୍ ଟିକେ ଶୁଇ ବି ଦେସି। ହେନ୍ତା ନାଇଁ ଯେ ମୁଇଁ ଖାଲି କାମ୍ କରୁଥିସି ବୋଲି। ତ ଦେଖନ୍, ଯେନ୍ ଯେନ୍ ମୋର୍ ପେଣ୍ଡିଂ କାମ୍ ମାନେ ଥିଲା, ମୁଇଁ ଇ ଟାଇମ୍ରେ କରିଦେଇଛେଁ। ତାପରେ ଟିକେ ରେଷ୍ଟ ନେଇକିନା ଆସ୍ବି, ତାପରେ ଦୁକାନ୍ ଖୁଲ୍ବି। ତାପରେ ଯଦି ଦୁକାନ୍ରେ ରହିଯିବି, ତାହେଲେ ଇ କାମ୍ ମାନେ କରି ନେଇ ହୁଏ। ତ ଏନ୍ତା ମୋର୍ ଚାଲିଥିସି ଦିନ୍ ଯାକ। ତ ଆପଣକେ ମୋର୍ ଭିଡ଼ିଓ ମାନେ ଦେଖିକିନା କେନ୍ତା ଲାଗ୍ସି? ଯଦି ବି ଟିକେ ଭଲ୍ ଲାଗ୍ସି କି ମୋର୍ ଭିଡ଼ିଓ ଦେଖିକିନା ଟିକେ ବି ଯଦି ମୋଟିଭେଟ୍ ହେବେ, ତାହେଲେ ମତେ କମେଣ୍ଟରେ ନିଶ୍ଚୟ କହେବେ। ଆଉ ମୋର୍ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ମୋର୍ ଆଗକେ ଏନ୍ତା ଭିଡ଼ିଓ ମାନେ ଆପଣମାନେ ଦେଖୁଥିବେ ଆଉ ମତେ ଏନ୍ତା ଉତ୍ସାହିତ କରୁଥିବେ ଆର୍ ଆଗକେ ଯିବା ଲାଗି ପ୍ରେରଣା ଦଉଥିବେ। ତ ରହିଲି, ଭେଟ୍ମା ନେକ୍ସଟ ଭ୍ଲଗ୍ରେ।